ପାଲକ୍ ପନିର୍ କି ପାଲକ୍ ଶାଗ୍‌ର ସବଜି ତ ବନେଇକିରି ଖାଉଥିବେ। ଲେହେସୁନି ପାଲକ୍ କେବେ ବନେଇକିରି ଖାଇଛନ୍? ଯଦି ନାଇଁ ଖାଇ ବେଲେ ପାଲକ୍‌ର ସିଜନ୍ ଏଣ୍ଡ ହେବାର ଆଘରୁ ଦିନେ ବନେଇକିରି ଖାଇ ଦେଖୁନ୍, ବହୁତ ବଢ଼ିଆ ଲାଗ୍‌ସି। ଆସୁନ୍, ମୁଇଁ ଲେହେସୁନି ପାଲକ୍ କେନ୍ତି ବନେଇଥିଲି ଯେ ଦେଖୁନ୍। ପହେଲା ଗୁଟେ କଢ଼େଇରେ ତେଲ୍ ଟିକେ ଗରମ କରିକିରି ପିଆଜ ଗୁଟେ କାଟିକିରି ଲାଲ୍ ହେବାର୍ ତକ୍ ଭାଜିଦେଲି। ତାପରେ ସେଥିରେ ହଲ୍‌ଦି ପାଉଡର ଆଉ କଲର୍ ମିର୍ଚା ପାଉଡର ଟିକେ ଦେଇଦେଲି। ତାପରେ ପାଲକ୍ ଶାଗ୍‌କେ ଧୁଇକିରି କାଟିକିରି ସେଥିରେ ଲଗେଇଦେଲି। ଟିକେ ସିଝିଗଲା ଯେନ୍ତା ଟମାଟର ଯୁଡ଼େ କାଟିକିରି ଦେଇଦେଲି। ତାପରେ ଏନ୍ତା ଦୁଇଟା ଟିକେ ଟିକେ ସିଝିଗଲା କି ବେସନ ଟିକେ ଭାଜିକିରି ସେଥିରେ ଦେଇଦେଲି ଆଉ ସବୁକେ ଘାଣ୍ଟିକିରି ଫୁଟବାର୍‌କେ ଛାଡ଼ିଦେଲି। ବେସନର କଚା ସ୍ମେଲ୍ ଗଲା ଯେନ୍ତା ପାଏନ୍ ଯେତ୍‌କି ଦେବାର୍ କଥା ଦେଇକିରି ଭଲସେ ସବୁକେ ଫୁଟେଇଦେଲି। ତାରପରେ ତେଲ୍ ଟିକେ ଗରମ କରିକିରି ଜିରା ଟିକେ ଫୁଟେଇକିରି ଲେସୁନ୍ ଗୁଡ଼େ ଛେଚିକିରି ଦେଇଦେଲି, ଶୁଖା ମିର୍ଚା ଯୁଡ଼େ ଦେଇଦେଲି, କଲର୍ ମିର୍ଚା ଗୁଣ୍ଡ ଟିକେ ସେ ତେଲେ ଦେଇଦେଲି ଆଉ ଗୁଟେ ତଡ଼କା ରେଡି କରିକିରି ସେ ପାଲକ୍‌ରେ ଦେଇଦେଲି। ରେଡି ହେଇଗଲା ଲେସୁନି ପାଲକ୍।